ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ବହୁତ ଭଲ୍ ଅଛୁଁ। ଆଜି ପରା ମଘୁସୁର ମାଣବସା ଗୁରୁବାର। ଆଜି ଜାନୁଛନ୍ ମଗଶିର୍ ମାସର୍ ଲାଷ୍ଟ ପାଲି ଆମର୍ ଲାଗି, ତ ଆର୍ ଗୁଟେ ପାଲି ଅଛେ ତାଲି ବଲେ, ତ ଆଜ୍ ମୁଇଁ ଲାଷ୍ଟ ପାଲି ବସାମି। ଆଜି ବସାଲେ ଆର୍ ମୁଇଁ ନାଇଁ ବସା ହେନା ଲକ୍ଷ୍ମୀ, ହେନ୍ତା ତ ଭାବୁଛେଁ। ତ ଇନ ରେଡି ହେଲି, ଗାଧି ବୁଡ଼ି କରି ଆସ୍ଲି, ଆରୁ ତାରପରେ କିନି ଭେସଲିନ୍ ଟିକେ ଲଗାନି। ହଲ୍ଦି ଲଗେଇଥିନି କିନି, ହେଥିର୍ ଲାଗି ଭେସଲିନ୍ ଟିକେ ଲଗାନି, ମତେ ନାଇଁ ହେଲେ ଭଲ୍ ନାଇଁ ଲାଗେ। ଆର୍ ମୁଇଁ କେବେ ବି କିନି ଏନ୍ତା ହଲ୍ଦି ନାଇଁ ଲଗାହେଁ, ତ ହେଥିର୍ ଲାଗି ମତେ ଟିକେ ଭଲ୍ ନାଇଁ ଲାଗୁଥିଲା, ତ ଭେସଲିନ୍ ଟିକେ ଲଗେଇ ପକାଲି। ତାରପରେ କିନି ଟିକା ପାଉଡର ଲଗେଇ କରି ମୁଇଁ କାମରେ, ମାନେ ମୋର୍ ଯେନ୍ ପୂଜା ପାଠରେ ଲାଗିଯିମି। ତ ପହେଲା ତ ଦେଖ, କାଲିର୍ କିଛି କାମ୍ ମୁଇଁ ନାଇଁ ସାରି ପାରିଥିନି, ଯେନ୍ଟା କି ପେଣ୍ଡିଂ ରହିଯାଇଥିଲା, ବାକି ଆର ଦିନ ଲାଗି କର୍ମି ବୋଲିକରି। ତ ରାତି କାମ୍ ସରୁ ସରୁ କିନି 9, 9:30 ବାଜିଗଲା। ତ ମନ୍ ଟିକେ ମୋର୍ ଭଲ୍ ନାଇଁ ନା, ହେନ୍ତା କିଛି କାରଣ ଅଛେ, ତ ମତେ ଭଲ୍ ନାଇଁ ଲାଗବାର୍ ମନ୍, ତ ସେଥିର୍ ଲାଗି କିନି ମୁଇଁ ଆର୍ ରାତି କିଛି ବାକି ଥିଲା କାମ୍ କବାର୍, ନାଇଁ କଲି। ତ ସକାଲୁ ଉଠିକରି ଫେର୍ ଦୁଆର୍ ବନ୍ଧାଲି, ଖୁରି ଗିନା ବି ନାଇଁ ମାଞ୍ଜିଥିଲି ବୋଲ, ତ ହେତେ ରାତି ନା ଆର୍ ଫେର୍ ଏଖଲା ଲୋକ୍ କେତେ ମାଞ୍ଜି ଯିମି? ଆୟୁ ଥିଲେ ଫେର୍ ଲାଇଟ୍ ଦେଖେଇଦେତା, ଅଂଶିକା ତ ଶୁଇଥିଲା ନା। ତ ଖୁରି ଗିନା ମାଞ୍ଜିଲି, ତାପରେ ଦୁଆର୍ ଘର୍ ବନ୍ଧା ଚତରା କରିକିନା କେଚରା ଜୁଡ୍ ଫିକି କରି ଗଧା ବୁଡ଼ା କଲି। ରାତିରେ ମୁଇଁ କିନି 3:30 ବଜେ ଉଠମି ବେନି ଶୁଇ ପଡ଼ନି ଯେ କିନି ଘାଏକି 4 ବଜେ ଉଠଲି ଜାନିଛ କିନି। ତ ହେଥିର୍ ଲାଗି ମୋର୍ କବାର୍ କାମ୍ ଟିକେ ଲେଟ୍ ହେଇଗଲା। ତ ଫେର୍ ବି କିନି ମୁଇଁ 4:30 ବଜା ତକ୍ କେ ମୁଇଁ କାମ୍, ମାନେ ମୋର୍ ପୂଜା ପାଠ୍ ଷ୍ଟାର୍ଟ ହେଇଯିବା ବୋଲ ତ। ତ ରେଡି ହେଇଗଲି। ଇନ ବୁଆ ଉନ୍ନା ମୁଡ଼ି ଗୁଟେ ଦେଇକରି ଯେନ୍ ବାମ୍ହନେନ୍ ବାଗି ବାହାରିଛେ ମୁଇଁ, କହ ନାଇଁ ନା ରେ। ତ ପହେଲା ତ ଦେଖ, କାଲିର୍ କିନି ସକାଲେ ଗାଧି କରି ଆସ୍ଲି, ଆରୁ କିଛି ଗୁଟେ କଥା ଯଦି ଏନ୍ତା ହେଇଯିବା ଯେନ୍ଟା କି ମନ୍ କେ ଦୁଖଲା ବାଗି କିନି କିଛି କାମ୍ କରବାକେ ମନ୍ ବିଲକୁଲ୍ ନାଇଁ ଲାଗେ। ତ ହେଥିର୍ ଲାଗି କିନି ମୁଇଁ ଗାଧି କରି ଆସ୍ଲା ପରେ ଚାହା ପାଏନ୍ ନାଇଁ ପିଇବାର୍ ଆଗରୁ କହୁଛେଁ, ମୁଇଁ ହେନ୍ତା ବି ତ କିଛି ନାଇଁ ଖାଏଁ, 9, 9:30 ନାଇଁ ବାଜଲେ। ଫେର୍ ବି କିନି ମତେ ମନ୍ ନାଇଁ ଲାଗଲା କିଛି ପୁଛବାର୍ ଲାଗି, ନାଇଁ ହେଲେ କିନି ପହେଲା ମୁଇଁ ପୂଜା ଘରକେ ପୁଛିଥିତି, ତାର୍ ପରେ ଯାଇକରି ମୁଇଁ ଘରର୍ ବାକି କାମ୍ କରିଥିତି। ତ ମତେ ମନ୍ ବିଲକୁଲ୍ ନାଇଁ ଲାଗଲା ଯେ ମୁଇଁ କାଣା ଗୁଟେ କରତି ବାଗି, ତ ହେଥିର୍ ଲାଗି ମୁଇଁ ଛାଡ଼ିଦେନି ବଲ ତ। ଆର୍ ଇଟା ମୁଇଁ ପୂଜା କରବାର୍ ଠାନ୍କେ ପୁଛି ନାଇଁ ଥିଲି, ତ ହେଥିର୍ ଲାଗି ଆଏଜ୍ କା ଇଟା ମୁଇଁ ସବୁକେ ଖସରେଇ କରି ପୁଛୁଛେଁ, ଯେନ୍ ଠାନେ ଆମେ ପୂଜା କରସୁଁ। ଆରୁ ଇଟା କିନି ଏବେ ବି ବନାନି ମୁଇଁ, ରିସେଣ୍ଟ ମଗଶିର୍ ମାସ୍ ଷ୍ଟାର୍ଟ ହେଲା ପରେ ଏଖା ଇଟା ମୁଇଁ ବନେଇଛେଁ। ତାପରେ କିନି ପୁଛା ପୁଛି କରିଦେନି, ଯେନ୍ ଇଟା ଥିଲା, ଛାୟା ଥିଲା କିନି ସେଟାକେ ପୁଛିଦେମି। ଆରୁ ଇନ ଝୁଟି ବି ନାଇଁ କାଟବାର୍। କାଲିର୍ କିନି ଖାଇ ସାରଲା ପରେ ମୁଇଁ ଆର୍ କିଛି କାମ୍ ନାଇଁ କଲି ନା, ମତେ ମନ୍ ବି ଭଲ୍ ନାଇଁ ଲାଗଲା। ଖାଇ ସାରଲା ପରେ ମୁଇଁ କିଛି କାମ୍ କରି ନାଇଁ ପାରେ। ଏତେ ବଡ଼୍ ବଡ଼୍ ଝୁଟି କାଟବାରେ କିନି ମୁଇଁ ଅଣ୍ଟା ମୋର୍ କନକନି ଗଲା, ଆରୁ ମୁଇଁ କିଛି କରବାର୍ ଆରୁ ମୁଡ଼୍ ମାଣ୍ ବି ନାଇଁ ହେଲା ନା। ଥେଇ ଦିଅ ବୁଆ, ଆର୍ କାଲ୍କେ କର୍ମି, ଆଜ୍ ତ ଅଣ୍ଟା ଯେନ୍ ବତରେ ଦରଦ୍ ହେଲା କିନି ମତେ ନିଶ୍ୱାସ ନେବାର୍ ଲାଗି ବି ଧୁସୁଁ ଧୁସୁଁ ବାଗି ଲାଗଲା ଜିନିଷ। ତ ହେଥିର୍ ଲାଗି ଛାଡ଼ି ଦେଇଥିନି। ତ ଆଏଜ୍ କା ଇଟା ରନ୍ଧା ଘରେ, ରାନ୍ଧବାର୍ ଠାନେ, ଯେନ୍ ଠାନେ କି ଦେଖ, ରାତି ନା ଖାଇ ସାରଲା ପରେ କିନି ଲିତା ଲୁତି ଉଜେଇ ଦେଇକରି ତାର୍ ପରେ ଯାଇକରି ଝୁଟି କାଟସି କିନି। ତ ହେଥିର୍ ଲାଗି ରାତି ନା ମୁଇଁ ଖାଇ ସାରଲା ପରେ ଲିତା ଉଜେଇ ଦେଲି, ଆରୁ ମୁଇଁ ଝୁଟି ନାଇଁ କାଟି ପାରନି ନା, ଯେ ହେଟା ଚୁଇଲ୍ ପାଖେ, ଗ୍ୟାସ୍ ପାଖେ। ଏବେକା ହେନିକେ କାଟଲି। ତାପରେ କିନି ଇଟା ଲକ୍ଷ୍ମୀ ପାହା ବନେଇ ଆନୁଥିଲି, ଆରୁ ପୂଜା କରବା ଠାନେ କିନି ଛୋଟ୍ଟା ଗୁଟେ କାଟମି, ବଡ଼୍ ଝୁଟି ନାଇଁ କାଟନା। ଆରୁ ଯେତେବେଲେ କିନି ମନ୍ ଭଲ୍ ନାଇଁ ଥାଏ କିନି, ଲୋକ୍ କହେସନ୍ ପୂଜା ପାଠ୍ କରବାର୍ କଥା, ଲେକିନ୍ ମତେ କିନି ଇଚ୍ଛା ନାଇଁ ହୁଏ ସେତେବେଲକେ। ଆର୍ ଟିକେ ଖରାପ୍ ଲାଗ୍ସି ମତେ କିନି, କିଛି କରବାକେ ଇଚ୍ଛା ନାଇଁ ଲାଗେ, ବସ୍ ଖାଲି ଶୁଇଥିବାକେ ଇଚ୍ଛା ଲାଗ୍ସି। ଲେକିନ୍ ଶୁଇ ଥୋଡ଼ି ପାରବ କେଁ? ଯେତେବେଲେ ଗୁଟେ ମା ହେବ କିନି, ସେତେବେଲକେ କିନି ନିଜେ ମରବାର୍ ଆଗରୁ ବି ଥରେ ଭାବବ ଯେ ନାଇଁ ଯଦି ମୁଇଁ ମରିଗଲେ ଛୁଆ ପିଲା ମୋର୍ କାଣା କରବେ, ଇମନକର୍ ଫ୍ୟୁଚର୍ କାଣା ହେବା, ଇମନେ କେନ୍ତା କରି ରହେବେ, ଖାଏବେ, ଜିଇଁବେ। ନିଜର୍ ମରବାର୍ ଲାଗି, ବଞ୍ଚବାର୍ ଲାଗି ତ ଛାଡ଼, କିଛି ହେଇଯିବା ତ ଛାଡ଼, ମରବାର୍ ଲାଗି ତକ୍ ନାଇଁ କେଁ ଡର୍ ଲାଗ୍ସି, ଯେତେବେଲେ ଗୁଟେ ଟୁକିଲ୍ ମା ବନି ଯାଏସି। ତ ଇଠାନେ କିନି ମୁଇଁ ବସ୍ ଭଗବାନ୍ ମନକେ ରଖ୍ସି, ତଲେ ନା ବସାସି ଲକ୍ଷ୍ମୀ ସିନା, ଲେକିନ୍ ଇ ପାଖେ କିନି ସବୁ ମହାପୁରୁକେ ମୁଇଁ ରଖ୍ସି। ତ ହେଥିର୍ ଲାଗି ଇନିକେ ଝୁଟି କାଟିଦେନି, ଆର୍ ପୁରା ବଡ଼୍ କରି କିନି ପଦ୍ମ ଫୁଲ୍, ଯେନ୍ଟା କି 16 ପାଖୁଡ଼ା କି କେତେ ଥିଲା ବାଗି ଲାଗ୍ସି, 16 ପାଖୁଡ଼ା ଥିଲା ବାଗି ଲାଗ୍ସି। ତ ଇନ ମୁଇଁ କାଟି ଦେଇଥିନି ଦୁଇ ଆଡ଼େ, ହଁ, ସାତ୍ ସାତ୍ଟା ଥିଲା ଦୁଇ ଆଡ଼େ, ଗୁଟେ ଆଡ଼େ ଖାଲି ଆଠଟା ଥିଲା, ଗୁଟେ ଆଡ଼େ ସାତ୍ଟା ଥିଲା, ମଝି ଗୁଟେ ଥିଲା ସାୟଦ୍ କି କେନ୍ତା, ହେନ୍ତା ତ କାଟିଥିନି ବାଗି ଲାଗ୍ସି। ମୁଇଁ ବି ସେତେବେଲେ 16ଟା ଖାଲି ଗନି ଗନି କରି କାଟି ଦେଇଥିନି, କେତେଟା ଯେ ମୁଇଁ ବି ନି ଜାନେ, ଗଣିତ୍ ପତର୍ ମତେ ନାଇଁ ଆସେ ରେ ବୁଆ। ତାପରେ କିନି ଦୁଆରୁ ପରଘି ଆନ୍ଲି ଆରୁ ଇନ କିନି ଘରେ ନା ପୂଜା କଲି। ବାକି ଥର କିନି ମୁଇଁ ଯେବେ ବି ପୂଜା କରସିଁ କିନି, ଫଲ୍ ଫ୍ରୁଟ୍ ମାନେ ସବୁ ଆନି ଦେଇଥିସନ୍ କିନି ବଜାରରୁ। ତ ଏବେ କିଏ ଘରେ ଅଛେ ଯେ କାହାକେ ପଠାବ? ମୋର୍ ଦିଅର୍ ବି ନାଇନା, ମୋର୍ ଡେଢ଼ ଶଶୁର୍ ବି ନାଇନା, କି ଦେବ୍ ବି ନାଇନା, କିଏ ବି ନାଇନା ବଲ। ତ ମୋର୍ ଶଶୁର୍ ମାନେ ଖାଲି ଅଛନ୍, ବାପା ଅଛନ୍, ମୋର୍ ସାନ୍ ଶଶୁର୍ ଅଛନ୍, ଆରୁ ମୋର୍ ମଝିଆ ଶଶୁର୍ ଅଛନ୍, ଯେନ୍ ମାନେ କି ଯାହାର୍ ଯାହାର୍ କାମରେ ସେ ସେ ବ୍ୟସ୍ତ। ସକାଲ୍ ବେଲା କାହାର୍ ପାଖେ ବି ଟାଇମ୍ ନାଇଁ ଥାଏ, ଆରୁ 5-6 ବାଜବାର ଆଗରୁ କେନ୍ ବି ଘରକେ ନାଇଁ ଆସନ୍। ତାପରେ ପୂଜା କରିଥିଲି, ଧୂପ୍ ଖାଡ଼ି ଦୀପ୍ ଜାଲି କରି ପୂଜା କରିଦେଇଥିନି। ତାର୍ ପରେ କିନି ଇନ ପୁରାଣ୍ ପଢ଼ିଥିନି, ଯେନ୍ ଯେନ୍ତା ଜାନ୍ସି ସେନ୍ତା ପଢ଼ସି ବଲ ତ। ଆର୍ ଘରେ ପଢ଼ଲେ କେନ୍ ସୁରତାଲ୍ ଲଗେଇ କରି ନାଇଁ ଗାଏ, ମନ୍କେ ମନ୍ ଯେନ୍ତା ଆଏସି କିନି ମୁଇଁ ହେନ୍ତା ପଢ଼ିନେସି, ବହି ପଢ଼ଲା ବାଗି ବି ପଢ଼ିନେସି। ଆରୁ ଯେନ୍ ମାନେ ସବୁଦିନ୍ ପଢ଼ୁଥିସନ୍ କିନି, ସେମନ୍କେ ମଝି ଅଟକିବାକେ ନାଇଁ ପଡ଼େ। ଲେକିନ୍ ଯେଡ଼େ ବଡ଼୍ ପୁରାଣ୍ ଗାୟିକା ହେଇଥିଲେ ବି କିନି ମଝି ଟିକେ ଟିକେ ବାଇ ମିଷ୍ଟେକ୍ ଟୁ ମିଷ୍ଟେକ୍ ଶବ୍ଦ ଲଟକି ଯାଇ ହେସି ବଲ ତ, ଟିକେ ସେ ଜାଗାରେ ଠିଆ ହେବାକେ ପଡ଼ସି ଯେ। ତ ଏନ ତାପରେ ପୁରାଣ୍ ମୋର୍ ଆଜି କମ୍ପ୍ଲିଟ୍ କରିଦେନି, ଆରୁ ଯେହେତୁ ଲାଷ୍ଟ ପାଲି ତ ହେଥିଲାଗି ପୁରାଣ୍ ସାରି ଦେନି। ତାପରେ କିନି ଇନ ମୁଇଁ ଚୁଇଲ୍ ନିକେ କିନି ପୂଜା କଲି ବଲ ତ, ଏବେକା ଜୁଏ ଧରାମି ସେଥିର୍ ଲାଗି। ତ ପହେଲା ତ ଗ୍ୟାସ୍ ଜଲାମି, ଇଟା ପୁରା ଅନ୍ଧାର୍ ଥିଲା ତାଲି, ଆଜ୍ କିନି ଅନ୍ଧାର୍ ଥଉ ଥଉ କେ ଏଖା ମୁଇଁ କବାର୍ ସାରି ଦେଇଛେଁ। 5:30 ବଜା ତକେ ମୋର୍ ପୂଜା ପାଠ୍ ସବୁ ସରି ହି ଯାଇଥିଲା ନା। ତ ତାପରେ କିନି ଇନ ଚୁଇଲ୍ ଜଲାନି, ଗ୍ୟାସ୍ ଜଲାନି, ତାପରେ ଇନ ବସେଇଦେଲି ଗଞ୍ଜ ଗୁଟେ, ଆରୁ ସେନ କିନି ମୁଇଁ ପାଏନ୍ ଡବକିବାର୍ ଲାଗି ଛାଡ଼ିଦେମି। ଯେହେତୁ ଆଜି ବନାମି ମୁଇଁ ମଡ଼ା ପିଠା, ଚାଉଲ୍ର ମଡ଼ା ପିଠା ବଲ ତ। ଏତ୍କି ବରଷ୍ ହେଲା କିନି ମୁଇଁ କେବେ ବି ଚାଉଲ୍ର ମଡ଼ା ପିଠା ନାଇଁ ବନେଇଥିଲି। ଆମର୍ ଘରେ ତ ବନଉ ବଲ ତ, ମୋର୍ ଶାଶ୍ ସାଙ୍ଗେ ବି ଯେତେବେଲେ ପହେଲା ପାଲି ବସେଇଥିଲେ କିନି, ମୁଇଁ ନାଇଁ ବସେଇଥିନି ବଲ ତ, ମୁଇଁ ନାଇଁ ବସେଇଥିନି, ମା ବସେଇଥିଲେ। ସେତେବେଲକେ ବି କିନି ଚାଉଲ୍ର ମଡ଼ା ପିଠା ଆମେ ବନେଇଥିଲୁଁ। ତ ଦେବ୍କେ କିନି ଚାଉଲ୍ର ପିଠା ଭଲ୍ ନାଇଁ ଲାଗେ, ତ ତାକର୍ ଲାଗି ବୋଲିକରି ଆମେ ସୁଜିର ମଡ଼ା ପିଠା ବନାହୁଁ। ଲେକିନ୍ ଇଥର ଦେବ୍ ନାଇଁ ନା ବେଲକେ ଆମେ ଚାଉଲ୍ର ମଡ଼ା ବନାମୁ। ମତେ ବି ଭଲ୍ ଲାଗ୍ସି ଚାଉଲ୍ର ମଡ଼ା ଜାନିଛ କିନି, ଲେକିନ୍ ଦେବ୍ର ଇଚ୍ଛା ଲାଗି କିନି ଆମେ ସୁଜିର ମଡ଼ା ବନଉଥିଲୁଁ। ତ ଇନ ତାପରେ ଚିନି ଇଟା ଆନିଥିଲି, ଆରୁ ଇଟା କିନି ଚିନିକେ ଦେଇଦେନି ପାଏନ୍ରେ, ଆରୁ ଡବକିବାର୍ ଲାଗି ଛାଡ଼ିଦେନି। ବନେ ଟିକେ ପାଏନ୍ ଦେଇଛେଁ, ଆରୁ କହୁଥିଲେ କୁଲା କେନ୍ତା ଖାପି କରି ନାଇଁ ରଖନ୍ ଦିଦି ବୋଲି, ତ ମୁଇଁ ନାଇଁ ଜାନିଥିଲି, ସେଥିର୍ ଲାଗି ହେନ୍ତା କରି ରଖିଦେଇଛେଁ ବଲ ତ, ମୁଇଁ ସତେ ନାଇଁ ଜାନିଥିଲି। ତ କିଛିଟା ଜିନିଷ୍ କିନି ମଣିଷଟା ସବୁ ତ ନାଇଁ ଜାନିଥାଏ, ଲେକିନ୍ ଯେହେତୁ ମୁଇଁ ଭିଡ଼ିଓରେ ସବୁ ଜିନିଷଟା ମୁଇଁ ସେୟାର କରସିଁ, ସେଥିର୍ ଲାଗି କିନି ମତେ କିଛି ଲୋକ୍ କହେସନ୍ ଯେ ଏନ୍ତା ନାଇଁ କରବ, ହେନ୍ତା ନାଇଁ କରବ। ତ ମୁଇଁ ନାଇଁ ଜାନିଥିଲି ବଲ ତ ହେନ୍ତା ରଖସନ୍ ବୋଲିକରି, ତ ରଖିଦେଇଛେଁ। ହେ ଉପରେ ମାଇଣ୍ଡ ନାଇଁ କରବେ, କାରଣ ସେନ କିନି ମୁଇଁ ଢାକି ଦେଇଥିନି, ଯେନ୍ ଚାଉଲ୍ ଗୁଣ୍ଡ ଥିଲା କିନି ସେଟାକେ ମୁଇଁ ଢାକି ଦେଇଥିନି, ଉପରୁ କିଛି ନାଇଁ ପଡ଼ବା ବୋଲି। ଆରୁ ନଡ଼ିଆ ତ ରେତବାର୍ ଲାଗି ମୋର୍ ପାଖେ ଟାଇମ୍ ନାଇଁ, ଜାନୁଛନ୍। ଦୁଇଟା ନଡ଼ିଆକେ ରେତବାର୍ ଲାଗି କେତେ ନି କେତେ ଟାଇମ୍ ଲାଗ୍ବା। ଆୟୁ ଥିତା ବେଲେ ଆୟୁକେ ଟିକେ ରେତି ଦେ ବୋଲିକରି କହିତି ବି, ତ ହେଥିର୍ ଲାଗି ମୁଇଁ ଗ୍ରାଇଣ୍ଡରରେ ହିଁ ଷ୍ଟାର୍ଟ କରିଦେନି, ଜାନିଛ କିନି। ଦୁଇ ଚାରି ଥର ଘଟ ଘଟେ ଦବ ବେଲେ କିନି ପୁରା ମାନେ ଆରାମସେ କୁରଲା ବାଗି ହେଇଯାଏସି। ତାର୍ ପରେ ମୁଇଁ ଗୁଟେ ଲୋକ୍ ଏଖା, ମା ତ ଗାଧି ନାଇଁ ଥେର୍ ତାଲି, ବାପା ତ ହେ ନାଇଁ, ସେ ମାନେ ଶଙ୍ଖ ଘର୍ ନିକେ ଶୁଇସନ୍। ତ ହେଥିର୍ ଲାଗି କିନି ମୁଇଁ ଫେର୍ କାହାକେ ଡାକମି? ଆମର୍ ନନୀ ତ ଗାଧବାର୍ ନାଇଁ ତାଲି, ନନୀର୍ ମା ତ ସେ ଆଡ଼କେ ଘାଟୁଥିଲେ, ତ ମୁଇଁ ଗୁଟେ ଲୋକ୍ କିନି ଘାଟି ନାଇଁ ପାରେ। ଯେହେତୁ ଗଞ୍ଜେ ହେଲେ କିନି ମୁଇଁ ଘାଟି ନାଇଁ ପାରେ, ଯଦି ସୁଜି ହେଲେ କିନି ମୁଇଁ ଘାଟି ବି ଦେମି, ଲେକିନ୍ ଗୁଟେ ଲୋକ୍ ଧରି ଦେବାର୍ ବହୁତ ଜରୁରୀ ଥିସି। ଆଘ କିନି ଦେବ୍କେ ମୁଇଁ ଧରି କରାହେଁ ବଲ ତ, ଲେକିନ୍ ଏବେ ତ ହେ ନାଇଁ ନା, ତ କାହାକେ ଧରି କରାମି? ତାପରେ କିନି ଇନ ଚାଉଲ୍କେ ଅଲ୍ପ ଅଲ୍ପ ଦଉଥିନି, ଅଲ୍ପ ଅଲ୍ପ ଗୁଲୁଥିନି। ଆରୁ ତାପରେ ଯେନ୍ତା ବି ଷ୍ଟାର୍ଟ କରିଛେଁ ତ ଯେନ୍ତା କରି ବି ସେଟାକେ ଏଣ୍ଡ ତ ହେବା ଏଖା, ହେଁ କିନି। ତାପରେ କିନି ମୁଇଁ ଇଟାକେ ମିକ୍ସ କରନି, ଆରୁ ଟିକେ ପାଏନ୍ ଟିକେ ଜହ ଦେଇଛେଁ, ଯେହେତୁ କିନି ସୁଜି ନାଇଁ ସେ ଇଟା ଚାଉଲ୍ ଏ, ଟିକେ ଭଲସେ କରି ସିଝବାର୍ ଜରୁରୀ ଥିସି। ମୋର୍ ମା କିନି ଯେବେ ବି ବନାବା ବେଲେ ଟିକେ କଚା ରହିଯାଏ ଜାନିଛ, ଲେକିନ୍ ମୋର୍ଟା କିନି କେବେ କଚା ନାଇଁ ରହେ ବଲ ତ, ମୁଇଁ ଯାହା ବି କାମ୍ କରସି ସେଟା କମ୍ପ୍ଲିଟ୍ ହି ହେସି। ତ ତାପରେ ଗୁଟେ ଲୋକ୍ ଘାଟିଥିନି ଏତେ ସାରାକେ, ଦେଖନ ମୁଇଁ କିନି ମୋର୍ ହାତ୍ ପୁରା ଦରଦ୍ ହେଇଯାଉଥିଲା, ମାନେ ଦୁଖି ଯାଉଥିଲା ଯେନ୍ ବତରେ ଯେ କାଣା କହେବ। ତଲେ ତାପରେ କିନି ବସିକରି ବି ଘାଟି ଦେଖିଲି, ଗ୍ୟାସ୍ରେ ଠିଆ କରି କରି ଘାଟି ଦେଖିଲି, ନାଇଁ ହେଇପାରୁଥିଲା। କାରଣ କିନି ସେ ବାଡ଼ିଟେ ରଖିଥିଲି ମୁଇଁ, ଯେନେ କି ଏନ୍ତା ପିଠଉ ଘାଣ୍ଟବାର୍ ଲାଗି, ସେଟାକେ ମୋର୍ ପିଲା ନେଲା କେଲି ବାଡ଼ି ଖେଲିଗଲା ଜାନିଛ। ତ ଏଇ ଯେନ୍ ଚଟୁ ନାଇଁ କେଁ, ଚଟୁକେ ଧରି କରି ଇ କରବ ବେଲେ ହାତ୍ରେ କିନି ଦରଦ୍ ହଉଥିଲା ଜାନିଛ କିନି। ଫେର୍ ବି କିନି ମୁଇଁ ସାରି ଦେଇଛେଁ ବଲ ତ, ଯେନ୍ତା ତେନ୍ତା କରି ବି ବନି ତ ଯାଇଛେ ଫାଇନାଲି, ଫାଇନାଲି। ତ ତାର୍ ପରେ କିନି ଇଟାକେ ମୁଇଁ ଟିକେ ଶୀତଲ୍ ହେବାର୍ ଲାଗି ଛାଡ଼ିଦେମି। ଶୀତଲ୍ ହେଲା ପରେ କିନି ଇଟାକେ ବନାମା, କାରଣ ଟିକେ ଚଟକିବାକେ ବି ତ ପଡ଼ବା ନା ଭାଇ, ହେଥିର୍ ଲାଗି ପପରାରେ କିନି ଢାକି ଟିକେ ବାଗି ରଖିଦେମି। ଆର୍ ଇଆଡ଼କେ କିନି ମୁଇଁ ତାପରେ ଷ୍ଟାର୍ଟ କରମି। ଯେନ୍ ଗୁଡ଼୍ ଅଛେ ନାଇଁ କାଏଁ, ମୋର୍ ପିଲାକେ କିନି ଗୁଡ଼୍‌ର ମଡ଼ା ପିଠା ବହୁତ୍ ଭଲ୍ ଲାଗ୍ସି। ଦେବ୍‌କେ ଭଲ୍ ନାଇଁ ଲାଗେ, ମତେ ବି ଭଲ୍ ଲାଗ୍ସି। ତ ଦେବ୍ ତ ହେନି ନା, ତାକର୍ ମନ୍‌ର ଆମେ କାଏଁ ଆଜି କିଛି ବନାମୁ, ଆମେ ଖାଲି ଆମର୍ ମନ୍‌ର ସବୁଟା ବନାମୁ, ଜାନିଛ। ଭଗବାନ୍‌କେ ତ ବସ୍ ଖାଲି ଟିକେ ସେ ବାସ୍ନା ଟିକେ ଦେଇଦେମା, ବାକି ତ ସବୁ ଆମର୍ ପେଟ୍‌କେ ଯିବା। ହେ ସବୁ ଜିନିଷ୍ ମୁଇଁ ବନାଲା ଟାଇମ୍‌ରେ ନାଇଁ ଭାବୁଥେ, ବସ୍ ଭଏସ୍ ଓଭର୍ ଟାଇମ୍‌ରେ ଭାବୁଛେଁ ବୋଲ ତ, ଆର୍ କହୁଛେଁ ବି। ବନାଲା ଟାଇମ୍‌ରେ ମୁଇଁ ହେ ସବୁ ଜିନିଷ୍ ନାଇଁ ଭାବେ। ଯଦି ନିଜେ ଖାଏମା ଖାଏମା ବୋଲିକରି ବନାବ ବେଲେ ସେ ଭଗବାନ୍ ଥୋଡ଼ି ଖାଏବେ କେଁ? ତ ମୁଇଁ କିନି ଆଗ 10 ପୁର୍ ଦେଇକରି କିନି, 10ଟା ପୁର୍ ଦେଇକରି ମୁଇଁ ମଡ଼ା ପିଠା ବନାହେଁ, ନା ସାତ୍‌ଟା ପୁର୍, ସିଓ, ଅଙ୍ଗୁର୍, କଦଲୀ, କମଲା, ଏନ୍ତା ସାତ୍‌ଟା ପୁର୍ ନାହେଲେ 10ଟା ପୁର୍ ଦେଇକରି ନେଇକେ ମୁଇଁ ବନାହେଁ। ତ ଇଥର କିନି ଏନ୍ତା ନାଇଁ ହେଇପାରିଥିଲା ବୋଲ ତ, ଗୁଡ଼୍, ନଡ଼ିଆ ଆରୁ କାଜୁ ତିନ୍‌ଟା ପୁର୍ ଏଖା ଦେଇଥିନି, ଆର୍ ଇଲାଇଚି ଟିକେ ପାଉଡର୍, ହେଟା ଖାଲି ଅପସନାଲ୍ ଏ, ସେଟା ଟିକେ ଦେଇଥିନି। ତ ଇନ ଗୁଡ଼୍ କିନି ଫ୍ରିଜ୍‌ରେ ମୁଇଁ ରଖିଦେଇଥିଲି, ଖରାପ୍ ହେଇଯାଉଥିଲା କିନି ହେଥିଲାଗି। ତ ଇଟା ପୁରା ଜମି ଯାଇଛେ, ଜାନିଛ। ତ ଜଲ୍ଦି ଜଲ୍ଦି ମୁଇଁ ଆଏଜ୍ ଇଥିର୍ ଲାଗି ତରବର୍ ହଉଛେଁ, ଜାନୁଛ କିନି, ମୋର୍ ପିଲା ଯାଇଛେ ମୋର୍ ବାପା ଘରକେ, ଆର୍ ସେ ମାମୁଁ ଘର୍ ଗୁଟେ ଅଛନ୍ ଆମର୍ ଘର୍ ପଛଆଡ଼େ, ଦେବ୍‌ର ମାମୁଁ ଘର୍ ବୋଲ ତ। ତ ସେ ଘରେ ଯିବେ, ଆମର୍ ଗାଁ ଲିମ୍ପଡ଼ା। ତ ମୋର୍ ନନା ଗୁଟେ ଡେଥ୍ ହେଇଯାଇଛନ୍ କିନି, ତ ସେଥିର୍ ଲାଗି ଯିବେ। ତ ସେଥିର୍ ଲାଗି କିନି ମୁଇଁ ତରବର୍ ହଉଛେଁ, କାରଣ ମୋର୍ ପିଲାକେ କେତେ ପସନ୍ଦ, ସେ କିନି ମଡ଼ା ପିଠା, ମଡ଼ା ପିଠା ହଉଥିଲା ବି। ତ ଜଲ୍ଦି ଜଲ୍ଦି କରି ବନେଇଦେମି ବେଲେ କିନି ଦୁରା ପଠେଇଦେମି ବୋଲୁଛେଁ। ତରବର୍ ଯେତେ ହେବ କିନି ହେତେ ଗଡ଼ବଡ଼ ବି ହେସି, ସବୁଦିନେ ହେନ୍ତା ହେସି, ଜାନିଛ। ତାପରେ ନଡ଼ିଆକେ କିନି ମୁଇଁ ସାଇଡ଼୍‌ରେ ରଖିଦେନି, ଟିଫିନ୍ ଗିନାକେ ଖାଲି କରିଛେଁ। କେଁଥିର୍ ଲାଗି ଖାଲି କରିଛେଁ? ଇନ ଫେର୍ ଟିକେ ପାଏନ୍ ଦେନି। ପାଏନ୍ ଟିକେ ହେବା ବେଲେ କିନି ଇଟାକେ ଛାନ୍‌ମି। ଜାନୁଛ, ଗୁଡ଼୍‌ରେ କିନି ଯେବେ ବି ଛାନ୍‌ବ କିନି ଦେଖବ ଯେ ମଇଲା ଟିକେ ଥିସି। ଯେବେ ବି ତମେ ଛାନ୍‌ବ ନିକେ ସେନ ମଇଲା ବାହାରିବା ଏଖା। ଆର୍ ଆଜି ବି କିନି ଯେତେବେଲେ ମୁଇଁ ଗୁଡ଼୍‌କେ ଛାନିଥିଲି ନେଇକେ, ସେତେବେଲେ ବି ବନେ ଟିକେ ମଇଲା ବାହାରିଥିଲା, ହେଥିର୍ ଲାଗି କିନି ମୁଇଁ ଛାନି ଦେସି ଗୁଡ଼୍‌କେ। ତ ଇନ ଗଲୁଛେ କି ନାଇଁ ଗଲୁଛେ ବୋଲିକରି ଚେକ୍ କରୁଥିନି। ତ ଗଲି ଯିବା ଏଖା ଜାଲିଟା ଯେହେତୁ, ଆର୍ ବଡ଼ଟାରେ ଯଦି ଇଟାକେ ମୁଇଁ ଛାନ୍‌ମି ତ ସେ ଗୁଡ଼ି ବାଏଲ୍ ତ ସବୁ ଛାନି ହେଇଯିବା, ଆରୁ ହେନ ତ ପଲେଇ ଯିବା କେଚରା, ଇନ କିଛି ନାଇଁ ରହେ। ହେଥିର୍ ଲାଗି ଛୋଟ୍‌ଟାରେ ପଛେ ଛାନ୍‌ମି, ବଡ଼ଟାରେ ନାଇଁ ଛାନେବେନି, ଆର୍ ବଡ଼ଟାରେ ନାଇଁ ଛାନ୍‌ଲି। ତ ଗୁଡ଼୍‌କେ ଛାନିଦେନି ପହେଲା। ତାପରେ କିନି ଇନ ନଡ଼ିଆ ଆରୁ ଇଲାଇଚି, କାଜୁ କରିକିନି ମୁଇଁ ଦେଇକରି ନଡ଼ିଆକେ ଗ୍ରାଇଣ୍ଡରରେ ହିଁ ଘୁଟଘୁଟେଇ ଦେଇଥିନି। ତ ହେଥିର୍ ଲାଗି କିନି ଇନ ଆର୍ କିଛି ବି ମତେ ଦେବାର୍ ନାଇଁ ପଡ଼େ, ବସ୍ ଖାଲି ଚିନି, ଯେନ୍ ଗୁଡ଼୍‌ଟା ନେଇକେ ମେଲ୍ଟ ହେଇଯାଇଛେ, ଇଥିନା ନଡ଼ିଆ ଯେନ୍ କୁରା ବନେଇଛେଁ, ସେ କୁରାକେ ଦେଇକରି ଭାଜି ଦେମି ବୋଲ ତ। ସେତେ ଟାଇମ୍ ଭିତରେ କିନି ସେ ଚାଉଲ୍ ବି ଥଣ୍ଡା ହେଇଯିବା, ସେଟାକେ ଟିକେ ଚଟକିମି ତାଲି। ଗୁଲଚା ଗୁଲଚା ହେଇଛେ, ମୁଇଁ ଗୁଟେ ଲୋକ୍ ଯେହେତୁ ଗୁଲିଛେଁ ବେଲକେ କିନି ଟିକେ ଗୁଲଚା ଗୁଲଚା ହେଇଛେ। ଲାଇଟରଟେ ଆନିଛେଁ, ବାକି ମୁଇଁ ବାହାର୍ ନାଇଁ କରବାର୍। ଆମର୍ ଲାଇଟର ଗୁଟେ ଖରାପ୍ ହେଇଗଲା କିନି, ତ ଫେର୍ ଗୁଟେ ଆନିଛେଁ, ବାକି ମୁଇଁ ବାହାର୍ ନାଇଁ କରବାର୍ ତାଲି, ଜାନିଛ। ଯେନ୍ଟା ଅଛେ ସେନ ହିଁ ଜାଲି ପକଉଛେଁ। କେତେ ଥର ଲାଇଟର ଇଟା ମାଚିସ୍ ମାରୁଥିବ, ଦିନକ ଗୁଟେ ମାଚିସ୍ ସରି ହିଁ ଯାଏସି, ଜାନିଛ। ତ ଇନ ତାପରେ କିନି ଛାନିଦେଲି, ଆରୁ ଇନ ନଡ଼ିଆର ସବୁ କୁରାକେ ଦେଇକରି ଇଟାକେ ମୁଇଁ ଭାଜି ଦେମି। ଏନ୍ତା ଭାଜି ଦେଲେ ଗୁଡ଼୍ ସାଙ୍ଗେ କିନି ଟେଷ୍ଟ ବହୁତ ଭଲ୍ ଆଏସି, ତ ହେଥିର୍ ଲାଗି ମୁଇଁ ଭାଜି ଦଉଛେଁ। ସିଆଡ଼େ କିନି ନନୀର୍ ମା ଆମର୍ କିନି, ମାନେ ଦୁଇ ଲୋକ୍ ସାଙ୍ଗେ ଉଠ୍ନୁ, ଦୁଇ ଲୋକ୍ ସାଙ୍ଗେ ଗାଧନୁ। ତାପରେ ସେମାନେ ଟିକେ, ମୁଇଁ ରେଡ଼ି ହେବାରେ ଟିକେ ଟାଇମ୍ ଗଲା ମୋର୍। ତ ମୁଇଁ ଘର୍ ଘୁରା ପୁଛା ପୁଛି ନାଇଁ କଲି କେଁ, ଘର୍ ପୁଛଲି, ଝୁଟି କାଟଲି, ତ ସେମାନେ ପୂଜା କଲେ। ହେଁ, ତାପରେ ସାଙ୍ଗେ ନାହିଁ ଯିବେ ଧରାନୁ ବେଲେ ଚଲେ, ଲେକିନ୍ ମୁଇଁ ହାତ୍ ଜଲେଇଥିନି ନା, ଗୁଡ଼୍‌କେ ହାତେ ଧରଲେ ହାତେ ଲଟକି ଯାଏସି, ଜାନିଛ। ଫେର୍ ଗୁଟେ କଥା କହୁଛେଁ, ଜାନିଛ, ଇନ କିନି ଯେତେବେଲକେ ଗୁଡ଼୍ ଆମର୍ ହାତେ ଲଟକିଲା କିନି, ହେତେବେଲକେ ମତେ ସୋର୍ ଆସ୍ଲା ବଲ ତ, ଏବେ ବି କହେଲା ବେଲକେ ବି ସୋର୍ ଆସ୍ଲା। ମୋର୍ ସାନ୍‌ଲି ମା କିନି ଗୁଡ଼୍ ପାଗି ଯାଇଥିଲା, ମୋର୍ ଭାଇ ଗୁଟେର ବିହା ଅଛେ, ତାର୍ ହାତେ କିନି ଗୁଡ଼୍ ରୁକି ହେଇଛେ ପରେ ଯେ କିନି ପୁରା ହାତ୍ ପୁଡ଼ି ଯାଇଛେ ପରେ, ଜାନିଛ। କେଁ କେଁ କାଣ୍ଡ କରୁଛନ୍ ରେ ବୁଆ, ହେନ୍ତା ଜିନିଷ୍ ମାନେ ଶୁନ୍ଲେ କିନି କେନ୍ତା ଲାଗି ଯାଏସି। ମନ୍ ତ ଅଛେ ମତେ ବି ଯିବାର୍, ଲେକିନ୍ ଏବେ ନାଇଁ ଯାନା, ଏକ୍ଜାମ୍ ଟାଇମ୍‌ରେ ଯିମି। ମତେ ବି ଜଣେ ପଚରଉ ବି ଥିଲେ, "ଦିଦି, ତମର୍ ଏକ୍ଜାମ୍, ତମେ କେନ୍ ଇୟର୍ ପଢୁଛ?" ବୋଲି। ତ +2 ସେକେଣ୍ଡ ଇୟର୍ ମୋର୍ଟା, ଆରୁ ଏକ୍ଜାମ୍ ଅଛେ ଡିସେମ୍ବର ବେଲେ, ତ ହେତେବେଲେ ଯିମି। 20 ମାର୍କର ଏକ୍ଜାମ୍ ଅଛେ, ସେଟା 8 ଦିନ୍ କି 10 ଦିନ୍ ରହିଯିମି ସିଆଡ଼େ ବୋଲ ତ। 22 କି 23ରୁ ଅଛେ 29 ତକ୍ ବାଗି ଲାଗ୍ଲା। ତ ସେନ ନୂଆ ବର୍ଷ ସାରି କରି ଆସିପାରେ, ମତେ ଯାହା ଲାଗୁଛେ। ଆରୁ ଆୟୁ ତାପରେ କହେମି, ଆୟୁ କିନି ଏବେ ଏଖଲା ଯେ ଜାନା ଆସନା କରି ପାରବା ନା। ମୁଇଁ କିନି ଗୁଟେ ଜିନିଷ୍‌କେ ଡରୁଥିନି ଜାନିଛ, ଇ ଯେନ୍ ଗଞ୍ଜ କିନି ପୁଡ଼ି ହେଲ୍ ଯାଇଥିବା, ତଲ୍ ସାଇଡ଼୍‌ରୁ ତଲି ଧରିଥିବା କେଁ ବୋଲିକରି। ପିଠା ଯେବେ ବି ଏନ୍ତା ଇ କରବ ନେ କେଁ, ସେତେବେଲକେ ବେଶୀ କରି ଗଞ୍ଜ ପୁଡ଼ବାର୍ ଚାନ୍ସ ଥିସି, ତ ବାକି ନାଇଁ ପୁଡ଼ିଥିଲା, ଯାହା ବି ହଉ। ଏଇଟା ଟିକେ ଥଣ୍ଡା ହଉ, ତାପରେ ଯାଇକରି ବନାମା। ପୁର୍ ବି ଥଣ୍ଡା ହଉ, ଆରୁ ସେ ଯେନ୍ ଚାଉଲର ଯେନ୍ ପିଠଉ ଘାଟିଛେଁ, ସେଟା ବି ଥଣ୍ଡା ହଉ। ତ ଆୟୁ କିନି ଦେଖ, ଆଘ ବେଶୀ ଡରେ ଯେ ମୁଇଁ ଏଖଲା ଯିମି କେଁ, ଏଖଲା ଆସ୍ମି କେଁ, ଏଖଲା ଯିମି କେଁ। ତ ଏବେ କିନି ଯେନ୍ ଫାର୍ଷ୍ଟ ଟାଇମ୍ ଆଜି ଏଖଲା ଯାଇଛେ, କାଲିର୍ ଗଲା ବୋଲ ତ ମଙ୍ଗଳବାର ଦିନ ନାଇଁ, ବୁଧବାର ଦିନ ଗଲା, ଏଖଲା ଯେନ୍ ଯାଇଛେ ନାଇଁ କେଁ, ତ ହେତେବେଲକେ ଏବେ ଏଖଲା ବି ଯାନା ଆସ୍ନା କରିପାରବା ଆରାମସେ। ଆନି କରି କିନି ବସ୍ ଷ୍ଟପ୍ରେ ଛାଡ଼ିଦେଲେ କିନି ସେ ଆରାମସେ ପଲେଇ ଆସ୍ବା ଘରକେ। ଆରୁ କିଛି କାମ୍ ଥିବା ବେଲେ ଘରେ, ଗଲା ଥର ଯେନ୍ତା କିନି ଆୟୁକେ କହେଲି, ଯା ତୁଇ ଘରକେ ଆରୁ ଚାଉଲ୍ ଛିନବୁ ଆର୍ ପଲେଇ ଆସ୍ବୁ ବୋଲିକରି, ତ ସେ ନାଇଁ ଆସ୍ଲା। ଦେବ୍ ଚାଉଲ୍ ଆନି ଗଲେ ବେଲକେ କିନି ବିକିଦେଲେ ସେ ଚାଉଲ୍କେ, କାଏଁ କହେବ। ତ ହେଥିର୍ ହେନ୍ତା ଜିନିଷ୍ ମାନେ ବି ଆନା ଜାନାରେ ଟିକେ ସୁବିଧା ହେସି। ତ ଛୁଆମାନେ ଯଦି ଯେନ୍ ଜିନିଷ୍ଟା କରବେ ବୋଲେ ତ ଶିଖ୍ବେ। ଆରୁ ଆୟୁ କିନି ନିଜର୍ ମନ୍ ଭିତରେ ଭାବସି ଯେ ମୁଇଁ ସବୁ ଜିନିଷ୍ କରିପାରମି। ମୁଇଁ ଯେନ୍ତା ନି ଭାବସି ମୁଇଁ ସବୁ ଜିନିଷ୍ କରିପାରମି ବୋଲି, ସେ ହେନ୍ତା ଭାବସି ଯେ ମୁଇଁ ସବୁ ଜିନିଷ୍ କରିପାରମି, ଆର୍ ସବୁ ଜିନିଷ୍ କରିପାରମି ମତଲବ୍ ମୁଇଁ କରିକରି ଦେଖାମି। ଆମେ ନିଜର୍ ମନ୍ ଭିତରେ ଯଦି ଆମେ ଯେନ୍ଟା ଭାବମୁ ନି କେଁ, ଆମେ ସେଟା ହିଁ ହେମୁ, ଜାନିଛ। ତ ଦେବ୍ ଯେନ୍ତା ମୁଇଁ ନାଇଁ କରିପାରେ, ମୁଇଁ ଏଖଲା ବାଟ୍ ନାଇଁ ଚାଲି ଜାନେ, ମୁଇଁ ଏଖଲା ଇଟା ନାଇଁ କରିପାରେ, ତ ଅଂଶିକା ବି ହେନ୍ତା, ମୁଇଁ ନାଇଁ ଜାନେ ତ ନାଇଁ ଜାନେ। ଲେକିନ୍ ମୋର୍ ଆୟୁ ବିଲକୁଲ୍ ହେନ୍ତା ନାଇଁସେ, ସେ ମୁଇଁ ଜାନିଛେଁ ମତଲବ୍ ଜାନିଛେଁ ବୋଲସି ଆର୍ କହେସି, ଆର୍ ମୁଇଁ କରିପାରମି ହିଁ ବୋଲିକରି କହେସି। ତାପରେ କିନି ଇନ ଆନଲି, ବସଲି ଆରାମସେ କରି ଇଟାକେ ଚଟକିମି। ଆରୁ ଇନ କିନି ତାପରେ ନନୀ ଘରେ ପିଠା ବନେଇ କରି ସେ ଘରେ ପାଏନ୍ ବି ଛଡ଼େଇ ସାରଲେ ନା, ମୁଇଁ ଯେନ୍ ତନ୍ଦ୍ରା ହଉଥିନି ନାଇଁ କେଁ, ଏଛନ୍ ପତେ ବନେଇ ନି ସାରବାର୍। ଇଟା କିନି 7 ବାଜିଥିଲା ନା ସାୟଦ୍, 7, ହଁ, 7 ବଜା ବୁଜି ହଉଥିଲା ନା। ଟିକେ ଥଣ୍ଡା ହେବାର୍ ଲାଗି ଟାଇମ୍ ନେଲା କିନି, ହେଥିର୍ ଲାଗି ଏଖା। ଆର୍ ଗରମ୍ ଗରମ୍ ବନେଇ ନି ପାରେ ବୁଆ, ମୁଇଁ ହାତ୍ ଚଟ୍ କରସି, ହେଥିର୍ ଲାଗି ଟିକେ ଥଣ୍ଡା ହଉ ଆର୍ ଆରାମସେ କରି ବନେଇ ପକାମି ବଇନି। ତ ମୁଇଁ ସିଝା ମଡ଼ା ବନାମି ଏକ୍ଚୁଆଲି, ତ ହେଥିର୍ ଲାଗି ଟିକେ ଭଲସେ କରି ଚଟକି ଦଉଛେଁ। ଯଦି ଛାନବାଟା ହେଲେ କିନି କାଣା ହେତା, ସେଟା ତୁରନ୍ତ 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 ବନେଇ ବନେଇ କରି ଛାନି ଦେବ। ତ ସିଝା ମଡ଼ା କାଣା ହେସି, ପହେଲା ବନାବ, ତାର୍ ପରେ ଏଖା ସାଙ୍ଗେ ଯାଇକରି ସେଟାକେ ବସାବ। ଅଧା ଅଧା ସିଝୁଥିବ, ଅଧା ଅଧା କାଢୁଥିବ, ହେନ୍ତା ହେଟା ନାଇଁ ହେଇପାରେ। ତ ସେଥିର୍ ଲାଗି ଟିକେ ଟାଇମ୍ ଲାଗଲା ମତେ। ତ कमर कस लिया हूँ। ଇଟାକେ କପଡ଼ାକେ ଭଲସେ କରି ଧୁଇ କରି ଭିଜେଇ କରି ଆନି ସାରଲି ନା, ତଲେ ନା ପିଆଲ ଆରୁ କାଠ ଦେଇକରି ଗଞ୍ଜରେ ପାଏନ୍ ଭରି ଦେଇ ସାରଲି ନା। ଇଟା ଗରମ୍ ହେବାର୍ ଲାଗି ନାଇଁ ଛାଡ଼ବାର୍, ଆରାମସେ ପହେଲା ବନାମି ସବୁ ମଡ଼ା ପିଠାକେ ଯେତେ ବି ହେବା। ଆର୍ ମତେ ଇ ସବୁ ଜିନିଷ୍ କିନି ଟାଇମ୍ ନାଇଁ ଲାଗେ, ମୁଇଁ ଇ ସବୁରେ ପାରଙ୍ଗମ। ମୁଇଁ 2 ସେକେଣ୍ଡରେ, 4 ସେକେଣ୍ଡରେ ମୁଇଁ ବନେଇ ଦେସି, ମାନେ ହେନ୍ତା କହୁଛେଁ ମତଲବ୍ ତ, ବାକି ଯେନ୍ଟା ମତେ 10 ସେକେଣ୍ଡ ଗୁଟେ ମଡ଼ାକେ ଲାଗୁଥିବା, ସତ୍ କହବାକେ ଗଲେ ଗୁଟେ ମଡ଼ା ବନାବାକେ ମତେ 10 ସେକେଣ୍ଡ ଲାଗୁଥିବା। ତ ମୁଇଁ ଏଖଲା ହିଁ ବନେଇଦେମି। ତ ଇ ଟାଇମ୍ରେ କିନି ମତେ ସେ ପହେଲା ମୋର୍ ଶାଶ୍ ଶ୍ୱଶୁର୍ ଯେନ୍ ପହେଲା ମୁଇଁ ଥର ବନେଇଥିଲି ବେଲେ ପାଲି ବସେଇଥିଲେ, ମୁଇଁ ଆସ୍ଲା ପରର୍ କଥା, ଦୁଇ ଲୋକ୍ ମିଶିକରି କିନି 10ଟା ମଡ଼ା ବନେଇଥିଲେ, କେତେ ଧର୍ସକଲେ। ତାପରେ କିନି ମୁଇଁ ବନେଇ ଦେଇଥିନି ଚଟପଟ୍ ଝଟପଟ୍ ଝଟପଟ୍ ସେ, ଜାନିଛ। ଇ ସବୁ ଜିନିଷ୍ କିନି ପିଠା ପନା ବନାବାର୍ ହେଲା କି କିଛି ତୁନ୍ ଶାଗ୍ ରନ୍ଧା ବଟା ହେଲା, ମୁଇଁ ସବୁ ଜିନିଷ୍ରେ ଆଘ ନା ଜାନିଛ, ରନ୍ଧା ବଢ଼ା ଜିନିଷ୍ ମାନେ ମୁଇଁ ସବୁ ଜାନ୍ସି। ବସ୍ ଖାଲି କିନି ମା କେଁ ବୋଲଛନ୍, ଲକ୍ଷ୍ମୀ ତ ବସଉଛ ଯେ ହୁଲହୁଲି ଗୁଟେ ନାଇଁ ଦେବାର୍ ବୋଲଛନ୍। ତ ମୁଇଁ ହୁଲହୁଲି ଜାନେ ନାଇଁ, କାରଣ ଆମ ଘରେ ଦେବତା କିନି ମାନେ ଏନ୍ତା ନର୍ମାଲ୍ ଦିନରେ ହୁଲହୁଲି ନାଇଁ ଦିଅନ୍ ଆମର୍ ଘରେ। ତ ମୁଇଁ ଯେତେବେଲେ ହୁଲହୁଲି ଦେବାଟା ଶିଖ୍ମି ବଲମି କିନି, ମୋର୍ ମା ଗୁଏଲ୍ ଦେବା ଯେ ହୁଲହୁଲି ଦେ ନାଇଁ ବୋଲିକରି। ତ ମୁଇଁ ହେତିର୍ଲାଗି ହୁଲହୁଲି ଦି ଜାନେ ନାଇଁ, ଆର୍ ଉ କର୍ମି କେଁ ବୋଲସି ମୁଇଁ, ଜାନିଛ। ତାପରେ ଇନ ଜୁଏ ଧରାଲା ବେଲକେ ସେ ଜୁଏ ବି କେତେ ଧର୍ସକଲେ ଝଲୁଥିଲା। ଜୁଏ ପାରେ ଧରଲା ବେଲା ଲିମ୍ଭାର୍ ନାଁ ନାଇଁ ନିଏ, ଜାନିଛ, ଖୁବ୍ ମସ୍ତ ଜଲସି ପୁରା। ତ ଇନ କିନି ଯେ କୁଲାରେ ରଖିଦେଇଛେଁ କେତେଟା ମଡ଼ା ପିଠା ବନେଇ କରି, ଆର୍ କିଛି ଭାଗ୍ ଅଛି ଯେନ୍ଟା କି ମୁଇଁ ବନାମି। ତ ସେଥିର୍ ଲାଗି ପାଏନ୍ଟା କିନି ତପବାର୍ ଲାଗି ଛାଡ଼ି ଦେଇଛେଁ। ପାଏନ୍ ଯେତେବେଲେ ତକେ ତପି ଯିବା କିନି, ସେତେବେଲେ ତକେ ମୁଇଁ ଆରାମସେ ହେଟାକେ ବନେଇ ପକାମି। ବେଶୀ ଟାଇମ୍ ନାଇଁ ଲାଗେ, 10 ମିନିଟ୍ର କଥା। ଆରୁ ତ ଇନ କିନି ସାଇଜ୍ ସାଇଜ୍ କରି ପହେଲା ରଖି ଦଉଥିନି ମଡ଼ା ପିଠାକେ, ସିଝି ଯିବା। କେଁଥିର୍ ଲାଗି ଜାନିଛ, ଟାଇମ୍ ହେଇଯାଇଥିଲା ନା କିନି, 7:15 ଏନ୍ତା ହେଇଥିଲା ନା। ତ ଦେଖ, ଅଧା ଘଣ୍ଟା ନାଇଁ ହେଲେ ବି ସିଝବାର୍ ଲାଗି ଟାଇମ୍ ନେବା, ତପବାର୍ ଲାଗି ତ ପହେଲା ଜୁଏ ଧରବା, ତପବା ତ 15 ମିନିଟ୍ ଟାଇମ୍ ନେବା, ହେ କିନି? ତ ଯିବେ କିନି ଆମର୍ ଇନ, ତ ହେଥିର୍ ଲାଗି ମୁଇଁ ତର୍ବର୍ ତର୍ବର୍ ହଉଛେଁ ବଲ ତ, ନାଇଁ ହେଲେ କିନି ମତେ ହେନ୍ତା ତର୍ବର୍ କିଛି ହେ ନାଇଁ। ତ ଆପଣମାନଙ୍କର୍ ସାଇଡ୍ କେନ୍ତା ବନେଇଛନ୍, କାଣା କାଣା ବନେଇଥିଲେ? ଆମର୍ ତ ମଣ୍ଡା ପିଠା, ସିଝା ମଣ୍ଡା। ପିଠା ପନା ଆରୁ ଛନା ପନା ଜିନିଷ୍ ଟିକେ ମତେ ହେତେ ହାଏ ନି ଲାଗେ ଜାନିଛ, କେଁଥିର୍ ଲାଗି ସିଝା ଜିନିଷ୍ ମତେ ବେଶୀ କରି ପସନ୍ଦ। ତେଲ୍ ତ ଏକରେ ବେଶୀ କମ୍ ଖାଇବାକେ ପଡ଼ବା, ଯେହେତୁ ମୁଇଁ ମୁଟଉଛେଁ ସେଥିର୍ ଲାଗି। କିଛି କିଛି ଲୋକ୍କେ ତ ବରଦାନ୍ ମିଲିଥିସି ହୋ ଜାନିଛ, ଭଗବାନ୍, ଯାହା ଖାଇଲେ ବି ତାକର୍ ପେଟେ ହଜମ୍ ହେଇଯାଏସି, ଦେହ ପେନ୍ ଟିକେ ନାଇଁ ଲାଗେ। ମୁଇଁ ହେଲା କା ସେନ୍ତା ଥିତି ବାଗି ଲାଗ୍ସି। ଆମେ କିନି ପାଏନ୍ ଟିକେ ପିଇଦେଲେ ବି ସେଟା ଭିତରକେ ଯାଇକରି ଘି ବନି ଯାଏସି, ଜାନିଛ? ଆର୍ ମୁଟା ଯେନ୍ ବତରେ ଯେ କହନି ନା, ମତେ କିନି ମର୍ମା କେଁ ବଲବା। ଇ ତ ବୁଆ ସୁକା ଭେଣିଟା, କେବେ ଇଟାର୍ ଦିହେଁ ତିଆର୍ ନାଇଁ ଲାଗେ ନା ମାଂସ ବୋଲିକରି, ଜାନିଛ? ସେ ସୁକା ଭେଣିର୍ ଯେ ଏବେ ଦେଖ ରେ ବୁଆ, ଦିହେଁ ମୁଡ଼କେ କେନ୍ତା ଦିଶୁଛେ ମୁଟେ ମୁଟେ କରି ମୁଇଁ। ତ ଇନ ତାପରେ କିନି ସିଆଡ଼େ ଗରମ୍ ବି ହେଇ ବସିଥିଲା ନା, ଆରୁ ଡବକିବାର୍ ତକ୍ ତ ଟାଇମ୍ ଲାଗ୍ବା, ଆରୁ ଡବକିବା ଯେତେବେଲେ ତକ୍ ହେତେବେଲେ ତକ୍ ମୁଇଁ ବନେଇଦେମି ଏଖା ଜଲ୍ଦି ଜଲ୍ଦି କରି। ତ ସବକେ ତ ପହେଲା thank you so much, ମୋର୍ ଭିଡ଼ିଓକେ ଦେଖୁଛନ୍ ଆରୁ ମତେ ଭଲ୍ ପାଇବା ଦଉଛନ୍। ଆର୍ ଯେନ୍ମାନେ କିନି ଯଦି ମଡ଼ା ପିଠା ବନେଇ ନି ଜାନବାର୍ ତ ଶିଖିଥ। ବେଶୀ କିଛି ନାଇଁ, ନିଜର୍ ହଜବେଣ୍ଡକେ ଖୁସ୍ କରବାର୍ ଲାଗି କିନି ଦୁଇ ଚାରିଟା ରେସିପି ଶିଖି ପକେଇଥିବ ୟୁଟ୍ୟୁବରୁ ଦେଖି ଦେଖି। ଆର୍ ସେନକେ ଗଲା ପରେ ଦାଏଲ୍, ଭାତ୍, ତରକାରୀ ରାନ୍ଧବାର୍ କିନି, ଭଜା ଭାଜବାର୍, ଖଟା ବନାବାର୍, ଇ ସବୁ ଜିନିଷ୍ ତ ଅଟୋମେଟିକ୍ ଆସିଯିବା। ଲେକିନ୍ ଇ ଯେନ୍ ପିଠା ପନା ବନାବାଟା ଟିକେ ଟିକେ ମୋର୍ ବୁହେନ୍ ମାନେ ଶିଖିଥ, କାରଣ ଫେବୃଆରୀ ମାର୍ଚ୍ଚ ମାସେ ବିହା ଅଛେ, ତ ଶିଖି ପକେଇଥ, ଜାନିଛ? ଜାନୁଆରୀ, ଫେବୃଆରୀ, ମାର୍ଚ୍ଚରେ ବିହା ଅଛେ, ବେଶୀ ଟାଇମ୍ ନାଇଁ ନା, ଜଲ୍ଦି ଜଲ୍ଦି ଶିଖି ପକାବ ବେଲେ ନିଜର୍ ଲାଗି କାମ୍ ଦେବା, ନିଜର୍ ହଜବେଣ୍ଡକେ ଖୁସ୍ କରି ପାରବ। ତ ମତେ କିନି ଯେତେବେଲେ ତାରିଫ୍ କଲେ କିନି ମତେ ବହୁତ୍ ଭଲ୍ ଲାଗ୍ସି, ଜାନିଛ? ଯେତେବେଲେ ଯାହା ବି ମୁଇଁ ବନାସି, ସେନର୍ ଯଦି ମତେ ତାରିଫ୍ ମିଲବା ବେଲେ କିନି ମୁଇଁ ଖୁସ୍ ହେଇଯାଏସି, ୱାଓ ବୋଲିଦେଲେ। ତ ଡେଲି ଡେଲି କିନି ଫେର୍ ବି ମୁଇଁ ସବୁ ମାନେ ନୂଆ ନୂଆ ଆଇଟମ୍ ବନେଇ ବନେଇ କରି ଖୁଆସି, ଲେକିନ୍ ଇ ଲୋକ୍ କେତେବେଲେ ବି ଖୁସ୍ ନାଇଁ ହୁଅନ୍। କାଣା କଲେ ଖୁସ୍ ହେବେ ଯେ ବୁଆ, ଜୀବନ୍ ଜୀବନା ଦେଇଦେଲେ ଖୁସ୍ ହେବେ କେଁ? ତ ଇନ ଅଂଶିକା କିନି କାଠ୍ ଖଣେ ଆନିଦେଲା ମତେ, ଆର୍ ତାପରେ କିନି ଭଲସେ ଜଲ୍ଲା ଜୁଏ, ଆରୁ ଭଲସେ ଜୁଏ ଜଲ୍ଲା କେ ଦେଖୁଛ କିନି, ଆରୁ ଅଂଶି କିନି ପାଉଡର କ୍ରିମ୍ ଲଗେଇ କରି ମତେ କିନି ପ୍ରବଚନ ଦଉଛେ। ଅଙ୍ଗନବାଡ଼ି ସେଣ୍ଟର ଯିବାର୍ ଲାଗି ସେ ସକାଲୁ ଏଖା ପିନ୍ଧି କରି ରେଡି, ଆରୁ ମତେ କାଁ କାଁ କଥା ନି କହି ଦଉଛେ ଯେ ମୁଇଁ କେନ୍ତା ଧ୍ୟାନ କରି ଶୁନୁଛେଁ ଦେଖୁଛ। ତ ମୁଇଁ ତାହାକେ ହେଟା ହାତ୍ ଦେଖା, ତୋର୍ ଦେହ ମନ୍ତି କେନ୍ତା ଅଛି କିନି ପୁରା ଲାଲ୍ ଲାଲ୍ ହେଇଯାଇଛେ ସବୁ ବାଟେ। ତ ହେଥିର୍ ଲାଗି ହେଟା ଦେଖା, ହାତ୍ ଦେଖୁଁ, ହାତ୍ ଦେଖୁଁ ବୋଲିଥିନି। ତ ହେଟା ମଛର୍ ଚାବିଥିବା ଆକ୍ଚୁଆଲି, ମତେ ବି ମଛର୍ ଚାବିଛେ, ଲେକିନ୍ ଅଂଶିକାକେ ପୁରା ଦେହ ସାରା କେ ଚାବିଛେ। ତ ରାତି ଡ୍ରେସ୍ ଖୁଲିକରି ଶୁଉଛେ କିନି, ଗହଦୁଛେ ଫେର୍, ପଙ୍ଖା ଚଲେଇ ନାଇଁ ଥିଲୁଁ, ତ ହେଥିର୍ ଲାଗି ସାୟଦ୍ ମଛର୍ ଚାବି ଦେଇଥିବା। ତ ଇନ ଫାଇନାଲି ସରଲା, ଆରୁ ଟିକେ ବାକି ପୁର ବଚିଗଲା, ଯେନ୍ଟା କି ମୁଇଁ ଅଂଶିକା କହେନି ଯା ଫ୍ରିଜରେ ରଖିଦେବୁ। ତ ଅଂଶିକା କହେଲା, "କିଏ ଖାଏବା ଇଟା?" ତ ମୁଇଁ କହେଲି, "ତୁଇ ଖାଏବୁ।" ତାପରେ ସେ ଇଏ ମୁଇଁ ଖାଏମି ବୋଲସି, ସେଟା ଗୁଟେ କାଣା କହେମି ଆରୁ। ତ ପୁରା ଗଞ୍ଜେ ଭର୍ତ୍ତି ଗଞ୍ଜେ ଖେଇଗଲା ରେ ବୁଆ, ଏତେ ସାରା। ତ ଦେଖୁଁ ଫେର୍ ଜଲ୍ଦି ସେ ସିଝବା ବେଲେ ପଠେଇଦେମି ମୁଇଁ କିନି, ମୋର୍ ମାଇଣ୍ଡରେ ହେଟା ହିଁ ଚାଲିଛେ। କାରଣ ଦେଖ, ଛୁଆ ମନକର୍ କିନି, ଆମର୍ ଲାଗି ବୋଲଛେଁ, ଆମର୍ ଲାଗି କଥା କହୁଛେଁ, ମା ମନକର୍ କଥା କହୁଛେଁ, ଭଗବାନରୁ ଆଘ କିନି ନିଜର୍ ଛୁଆ ଥିସି। ନିଜର୍ ଛୁଆନୁ ଅଧିକା କିନି ମୁଇଁ କିଛିକେ ବି ନାଇଁ ମାନେ। ଯାହା କହିଲେ କହ, ମୁଇଁ ମୋର୍ ଛୁଆ ମନକର୍ନୁ ଅଧିକା ମୁଇଁ ମହାପ୍ରଭୁକେ ବି ନାଇଁ ମାନେ, ଜାନିଛ। କାରଣ ସେମାନେ ହିଁ ମୋର୍ ଲାଗି ସବୁ କିଛି, ସେମାନକେ ହିଁ ମୁଇଁ ଦେଖିଛେଁ। ମୁଇଁ ତ ଭଗବାନକେ କେବେ ନା ଦେଖବାର୍ ନା, ସେମାନକେ ଖାଲି ଆମେ ମୂର୍ତ୍ତି ଦେଖିଛୁଁ, ଲେକିନ୍ ମୋର୍ ଛୁଆ ମନକେ ମୁଇଁ ଦେଖିଛେଁ। ତ ପହେଲା ଯେନ୍ତା ବନଲା ନିକେ କେଁ, ହେନ୍ତା ଡାକ୍ ଦେଲେ ଯେ ଜଲ୍ଦି କରି ଆନିଦେ, ଆମେ ବାହାରିନୁ ନା ବଲିକରି। ତ ସେତେବେଲକେ କିନି ମୁଇଁ ଜଲ୍ଦି ସେ କରି ଏନ୍ତା ଜୁଗରେ ଦେଲି ବଲ ତ, ମଡ଼ା ପିଠା ଜଲ୍ଦି ସେ କରି ଜୁଗରେ ଦେନି। ଆରୁ ଟିଫିନ୍ ଗୁଟେ ଥି ଭରି ଦେନି ବଲ ତ, ଗରମ ଗରମ ଯେତେ ମୁଇଁ କାଢ଼ି ପାରନି। ଦେଖୁଛନ୍ କିନି ମୋର୍ ହାତେ ପୁରା ପୁଡ଼ି ଯାଉଥିଲା ମୋର୍ ହାତ୍। ଆରୁ ପହେଲା ମୁଇଁ କାଢ଼ି କରି ମୋର୍ ପିଲାର୍ ଲାଗି ପଠେଇଦେନି, ପରେ ଯାଇକରି ଯେତେ କଥା ବେନି, ଜାନିଛ। ପହେଲା ମୋର୍ ପିଲାର୍ ଲାଗି, ପଛେ ଯାଇକରି ଭଗବାନ ପୂଜା ବେନି। କାରଣ ମୁଇଁ ମୋର୍ ଲାଗି କିଛି ନାଇଁ କରେ, ମୋର୍ ଛୁଆମାନଙ୍କର୍ ଲାଗି ହିଁ ସବୁ କିଛି। ତ ହେଥିର୍ ଲାଗି ପହେଲା ଟିଫିନ୍ରେ ଭରି କରି ବଟେଇଦେନି। ଆରୁ ତାପରେ ଯାଇକରି ମୁଇଁ ପାଏନ୍ ଛଡ଼େଇଥିନି ବଲ ତ, ଇଛନ୍ ଟିକେ ଥଣ୍ଡା ହେଲା ନା, ଆରୁ ଇଟା ରଖିଦେସି, ତାପରେ ମୁଇଁ ପାଏନ୍ ଛଡ଼େଇ ପକାସି। ତ 10ଟା ମଡ଼ା କରସି ବଲ ତ, ମୁଇଁ 10ଟା ମଡ଼ା କରସି ଏନ୍ତା 10 ପୁର୍ ଦେଇକରି। ଲେକିନ୍ ଏଥର ତ 10 ପୁର୍ ନାଇଁ ଥିଲା, ତ ହେଥିର୍ ଲାଗି ସାତ୍ଟା ମଡ଼ା ବି କରିଥିନି ଏଥର। ଆରୁ ସବୁ ମଡ଼ା ବି ପୂଜା କରିଦେଲେ କାଏଁ ଅସୁବିଧା କହ ତ? ମୋର୍ ପିଲା ନାଇଁ ନା କିନି, ମୁଇଁ ଗୁଟେ ଲୋକ୍ ଏତେ ନାଇଁ ଖାଇପାରେ। ଆରୁ ଭଗବାନ ଲକ୍ଷ୍ମୀ ପୂଜା କଲାଟା ଆମର୍ ଇନ ଟୁକିଲ୍ ମନକେ ନାଇଁ ଦିଅନ୍। ଆରୁ ଗୁଟେ କଥା ଯେ, ବାହା ହେଇଥିଲେ କି ନାଇଁ ହେଇଥିଲେ ବି ଆମକେ ବି ଆମର୍ ମା ନାଇଁ ଦଉଥାଇ। ବାକି ଜିନିଷ୍ ସବୁ ଖାଏସନ୍, ବାକି ପୂଜା କଲା ପ୍ରସାଦ୍ ଆମେ କେବେ ବି ନାଇଁ ଦଉଁ। ତ ହେଥିର୍ ଲାଗି, ବାକି ହେତେ ସାରା ତ ବନେଇଛୁଁ, ଗଞ୍ଜେ ଅଛେ, ଇ ଭିତରୁ ନାଇଁ ଖାଇଲେ କାଣା ହେଇଯିବା, ହେ କି ନି? ତ ମୁଇଁ ହେଥିର୍ ଲାଗି କମ୍ ଏଖା ପ୍ରସାଦ୍କେ ପୂଜା କରିଥିନି, ଆର୍ ଫିକି ନାଇଁ ପାରେ ମୁଇଁ, ଭଗବାନଟା ଫିକି ନାଇଁ ପାରେ, ତ ହେଥିର୍ ଲାଗି କମ୍ ଏଖା ଇ କରିଥିନି। ତାପରେ ଅଂଶିକା କହେନି ଉପରେ ଦେଇଦେ ଇଟା ଧନ, ଆରୁ ଯେନ୍ ପିତଲର ଗିନା ରଖିଛେଁ କିନି ହେନ, ତ ଦେଇଦେନି ସେନ, ତାପରେ ମୋର୍ ପୂଜା ସରଲା। ତ ଇଟା ଦୁଆରୁ ଦେଖନ୍, ଇ ଝୁଟି, ପୁରା କେତେଟେ ଝୁଟି କାଟିଥିଲି ମୁଇଁ, ଫେର୍ ବି ମୋର୍ ମନ୍ ନାଇଁ ପୁରିଥିଲା। ଇଟା କିନି ସମସ୍ତେ କହୁଥିଲେ, ଯେନ୍ଟା କି ମୁଇଁ ମନ୍ରୁ କାଟିଛେଁ, ମୁକୁଟ୍ ଟାଇପ୍ର ନାଇଁ କାଟିଛେଁ, ଇଟା ମନ୍ରୁ କାଟିଥିନି, ବହୁତ ସୁନ୍ଦର ଲାଗୁଥିଲା। ତାପରେ ଇନ ମୋର୍ ପୂଜା ସରିଗଲା। ଆରୁ ମିସ୍ ଲାଗୁଛେ ବାକି ମତେ ଆୟୁକେ, କାରଣ ସେଟାକେ ମତେ ବହୁତ ମିସ୍ ଲାଗୁଛେ। ମୁଇଁ ବି ନାଇଁ କହିପାରେ କେଁଥିର୍ ଲାଗି, ବାକି ଲାଗୁଛେ ମତେ ମିସ୍। ତ ଇଟା ତଲେ ପୂଜା କରିଥିନି, ଇଟା ଉପରେ ଯେନ୍ଟା କି ଆମର୍ ପୂଜା ଘର୍ ବଲ ତ। ତ ସରଲା ଆରୁ ସରିଲା ପୂଜା, ଭୋଗ ଲଗେଇଦେଲି। ଫାଇନାଲି ଠିକ୍ ଟାଇମ୍ରେ ଲାଇଟ୍ ବି ଆସିଗଲା। ଅନ୍ଧାରେ ଲଗାମି କାଁ ବୋଲିଥିଲି, ଭାବୁଥିଲି, ବେଲେ ଦୀପ ଜଲେଇ କରି। ତ ଲାଇଟ୍ ଆସିଲା, ତ ସରଲା ଆମର୍ ପୂଜା ପାଠ ଆଜିର୍। ଅଂଶିକା ଫେର୍ ପଢ଼ି ଯାଉଛି ନା। ଆରୁ ଆୟୁ ଯାଇଛେ ଆମର୍ ଗାଁ, ତ ସେଥିର୍ ଲାଗି ମୁଇଁ ତାହାର୍ ଲାଗି ବୋଲିକରି ମଣ୍ଡା ପିଠା ଦୁରା ପଠେଇଦେନି। ଆକ୍ଚୁଆଲି ଆମର୍ ଇନୁ ଗଲେ କିନି, ତ ହେଥିର୍ ଲାଗି ପଠେଇଦେଲି। ସେ ମାମୁଁ ଘରେ ଗଲେ, ଆମର୍ ଯେନ୍ ଘରେ ପଛଆଡ଼େ ଯେନ୍ ଘର ଅଛି ନେଗା, ତାକର୍ ଗଲେ, ହେଥିର୍ ଲାଗି ହେଟା ଆୟୁକେ ବି ପଠେଇଦେଲି। ମାନେ ଆକ୍ଚୁଆଲି ଆୟୁ ନାଏ, ସବକର୍ ଗାଁ ଏ କହ ତ ବସ୍। ଆରୁ ଗଲେ ବୋଲି ସିନା ମୋର୍ ପିଲା କେବକେ ଆସ୍ବା, କେବକେ ନାଇଁ ବୁଆ, କେତେ ପସନ୍ଦ କରସି ମୋର୍ ପିଲା ପିଠା ପନା ନାଇଁ କେଁ। ହେଥିର୍ ଲାଗି କେତେ ତରବର ତରବର ହେଇକରି ବନାନି ଜାନିଛ, ଫିର୍ ଉଲ୍ଚି କରି ବି ପଠେଇଦେନି, ପଛେ ଯାଇକରି ପାଏନ୍ ଛଡ଼ାମି ପଛେ ବୋଲିକରି। ତ ଫାଇନାଲି ସବୁ ସରିଗଲା। ଆରୁ